ଜୁହାର, ଜୟ ମା ସମଲେଇ। ସକାଲ ବେଲର ଟାଇମ୍ ହଉଥିଲା 10:30 ଆଉ ରନ୍ଧା ବଢ଼ା ମୁଇଁ ଷ୍ଟାର୍ଟ କରିଦେଲିନ। ଆଜି ବନାମା ଲେଥା ମାଖନ୍ ବାଇଗନ୍ ଦେଇକରି। ମୂଲା ଦେଲେ ବି ଭଲ୍ ଲାଗ୍ସି, ବାକି ଆଜକାଲ୍ କେନ ମୂଲା ମିଲସି, ଆଉ ମିଲଲେ ବି ନା ପିତକୁରାସି, ପିତା ପିତା ଲାଗ୍ସି, ହେଥିର୍ଲାଗି ମୂଲା ନାଇଁ ଦଉଁ, ଖାଲି ମାଖନ୍ ଆଉ ବାଇଗନ୍ ଥି କର୍ମା। ଜନେ ଜନେ ଭେଡ଼ି ବି ଦେସନ୍ ନା, ବାକି ଆମେ ଭେଡ଼ି ନାଇଁ ଦଉଁ, ଘେଙ୍ଗଲାସି, ବିଲକୁଲ ବି ଭଲ୍ ନାଇଁ ଲାଗେ। ତ ଦେଖ, ଦେଇଦେଲି ନୁନ୍, ହଲ୍ଦି, ମାଖନ୍ ବାଇଗନ୍‌କେ ଆଉ ଢାପିଦେଲି। ତାର୍ ପରେ ଇଆଡ଼େ ମୁଇଁ କଡି ବହରିଛେଁ। କଡି ଟିକେ ଦେବ ବେଲେ ବି ନା ବହୁତ ଭଲ୍ ଲାଗ୍ସି ଲେଥାଟା। ତ ଇଟା ବହରାଲି ଆଉ ନି ଧୁଇଲେ ବି ଚଲବା, ବାକି ମୁଇଁ ଧୁଇ ଦେସି, ଟିକେ ଅସ୍କଟ୍ ଲାଗ୍ସି। ଆଉ ଆମେ ନା ସବୁବେଲେ କଡିକେ ଫ୍ରିଜ୍ ଭିତରେ ରଖସୁଁ। ଫ୍ରିଜ୍ ଭିତରେ ଷ୍ଟୋର୍ କରି ରଖବ ନା, କେତେ ବରସ୍ ବି ନା କିଛି ବି ନାଇଁ ହୁଏ, କଲା ନାଇଁ ହୁଏ। ଯେତେ ବରସ୍ ରଖବ ବେଲେ ବି ପୁରା ଧୋବ୍ ଦିଶୁଥିବା। ତ ଆପଣମାନେ ଯଦି ଫ୍ରିଜ୍ ନାଇଁ ରଖ ନା, ଫ୍ରିଜ୍‌ରେ ରଖବ, ବହୁତ ଭଲ୍ ରହସି। ତାରପରେ ଦେଖ, କଡିକେ ମୁଇଁ ଧୁଇଦେଲି, ଚିପିଦେଲି ଆଉ ପକେଇଦେଲି ସେ ପାନିନ, ହଲ୍ଦି ପାନିନ। ତାରପରେ ଇଟା ମୁଇଁ କଢ଼େଇ ଗୁଟେ ଆନଲି, ଆଜନି ଖଟା ବସାମା। ଆଉ ଲେଥା ସାଙ୍ଗେ ତ ଆଲୁ ଭଜା ବହୁତ ଭଲ୍ ଲାଗ୍ସି। ବାକି ଆଜି କାଣା ହେଲା କହମି କେଁ, ଆମୋର୍ ପାଖେ ନା ବହୁତ ସାରା ପୁଟୋଲ୍ ଅଛି, ତ ମା କହେଲେ କି ଆଲୁ ନାଇଁ ଭାଜିକିରି ପୁଟୋଲ୍ ଭାଜବୁ, ହେତ୍କିଟେ ପୁଟୋଲ୍ ଅଛେ, କାଁ କର୍ମା ବଏଲେ। ତ ହେଥିର୍ଲାଗି ନା ମୁଇଁ ପୁଟୋଲ୍ ଭଜା ଆଉ ଲେଥା କର୍ମି। ତ ଦେଖ, ତେଲ୍ ଦେଇଦେଲି, ତେଲ୍ ଗରମ୍ ହେଲା ପରେ ପଞ୍ଚ ଫୁଟେନ୍ ପକେଇଦେଲି। ଆଉ ଇଟା ଆମେ ଘରେ ବନାସୁଁ। ପଞ୍ଚ ଫୁଟେନ୍ ଘିନିକରି ଆନବ ନା, ସବୁ ଜିନିଷଟା ଭଲ୍ ହିସାବେ ନାଇଁ ଥାଏ, ହେଥିର୍ଲାଗି ମୋର୍ ଶାଶୁ ମା ଘରେ ବନେଇସନ୍ ସବୁଟାକେ ସମାନ ମାତ୍ରାରେ ଦେଇକରି। ତ ଦେଖ, ଫୁଟି ସାରିଲା ପରେ ଆଜନି ପକେଇଦେମା ଲେଟସିଙ୍ଗା ପତର୍। ଆମର୍ ବାରିଆଡ଼େ ବହୁତ ଲେଟସିଙ୍ଗା ପତର୍ ଅଛେ। ତ ମୁଇଁ ଇଟା ଦେଖୁନ୍, ପରଝନାକେ ନା ଅଲଗେଇଦେଲି। ପରଝନାକେ ଦେଇଦେବ ବେଲେ ନା ସବୁ ତଲେ ରହିଯାଏସି, ଯେନ୍ଥିର୍ଲାଗି ଲେଥା ସୁନ୍ଦର୍ ନାଇଁ ଦିଶେ। ହେଥିର୍ଲାଗି ପରଝନାକେ ମୁଇଁ ଅଲଗେଇ ଦେଇଛେଁ, ପଛେ ଦେମି। ତାରପରେ ସେନ ଆର୍ ଟିକେ ହଲ୍ଦି ଦେଇଦେଲି, ଟିକେ କମ୍ ଲାଗ୍ଲା ତ ଇନ, ହେଥିର୍ଲାଗି ମୁଇଁ ଆର୍ ଟିକେ ଟମାଟର୍ ଦେଲି, ନାହେଲେ ନି ଦେଲେ ବି ଚଲସି। ତ ଟମାଟର୍ ହଉଥାଉ, ସିଆଡ଼େ ମାଖନ୍ ବାଇଗନ୍ ସିଝୁଥାଉ, ଇଆଡ଼େ ମୁଇଁ କାଟିଦେସି ପୁଟୋଲ୍‌କେ ଆରାମସେ ବସିକରି। ଚକୁଥି କାଟ୍ଲେ ବି ହେତା, ଲେକିନ୍ ମୁଇଁ ଆରାମସେ ବସିକରି କାଟ୍ମି ପୁଟୋଲ୍। ଆଉ ଇନ ମାଖନ୍ ବାଇଗନ୍ କାଟିଥିଲି ନା, ହେଥିର୍ଲାଗି ଅସ୍କଟ୍‌ଟା ପଡ଼ିଛେ। ଆଉ ମତେ ସାଲାଡ୍ ବି କାଟ୍ବାର୍ ଅଛେ, ବାକି ଟିକେ ପଛେ କାଟ୍ମି। ଏଇଥର ନା ଆମେ ସବୁଦିନ୍ ସକାଲ୍ ବେଲି ସାଲାଡ୍ ଆଇଟମ୍ ଗୁଟେ କରସୁଁ। ମୋର୍ ହଜବେଣ୍ଡ ଏଥର ଡାଏଟିଂରେ ଅଛନ୍ ନା, ତ ହେଥିର୍ଲାଗି। ତାରପରେ ଦେଖ, ଇଆଡ଼େ ଖଟାକେ ଚାଲ ବିଲେଇ ବୁଲା ଦେମା। ଆଉ ଆମର୍ ବାପା ହେତ୍କି ନି ମନ୍ ନାଇଁ କରନ୍ ଲେଥାକେ, ମତେ ତ ବହୁତ ଭଲ୍ ଲାଗ୍ସି। ତାରପରେ ଦେଖ, ଚଉଲ୍ ବୁତରେଇଥିଲି ମୁଇଁ, ଅଲୁଆ ଚଉଲ୍, ଇଚେକେ ଆଜନି ଗ୍ରାଇଣ୍ଡିଂ କରିଦେମି ଆଉ ଲେଥାନ ପକାମି, ମାଖନ୍ ବାଇଗନ୍ ସିଝଲାନ ନା ହେଥିର୍ଲାଗି। ଠିକ୍ ଲଗେଇଛେଁ କି ଲାଇନ୍‌ଟା ପଲେଇଗଲା। କାଏଁ କରତି, ପଛେ ଟିକେ କର୍ମା, ପହେଲା ଟମାଟର୍‌କେ ବିଲେଇ ବୁଲା ଦଉଁ। ଆଉ ଇନଭେଟର୍ ଅଛି, ବାକି ଆମର୍ କନେକ୍ସନ୍ ନାଇଁନ ସେଥିରେ, କାଣା ବଲସନ୍ କି ଗ୍ରାଇଣ୍ଡର୍‌ରେ କରିଦେମି ନା, ଗ୍ରାଇଣ୍ଡର୍ ଯଦି ଚଲେଇଦେମି ଇନଭେଟର୍ ବେଲେ ଟିଁ ଟିଁ କରସି, ହେଥିଲାଗି ମୁଇଁ ନାଇଁ ଚଲେଇ, ଟିକେ ଅଟକି ଦେମା। ତାରପରେ ମୁଇଁ କୁକର୍‌ରେ ଚନା ସିଝେଇଥିଲି। ଆପଣମାନେ ଚନା ଦେସ କି ନି ଯେ କହବ, ଲେଥା ରାନ୍ଧଲେ? ଆମେ ତ ଦେସୁଁ। ତାରପରେ ଦେଖୁନ୍, ମୋର୍ ଛୁଆର୍ ଦେହେଁ ଆଜି ବିଲକୁଲ ବି ଭଲ୍ ନାଇଁ ଥି, ତାକେ ବହୁତଟେ ଜର୍ ଆନୁଥିଲା। ମତେ ଏନା ଲାଗ୍ବାର୍ ବଲ୍ ଦେ। ଦେଖୁନ୍, ଆମର୍ ନିନିକେ ନା ଆଜି ଭଲ୍ ନାଇଁ ଲାଗ୍ବାର୍ ନା ବେଟା? କେନ୍ତା ଲାଗୁଛେ ଗୋ? ଲାଗୁଛେ ପରେ। ଜର୍ ଆନୁଛେ। ଜର୍ ଆନୁଛେ ଯେ ଆମର୍ ନିନି ପାଠ ନାଇଁ ଯାଇ ନା ବେଟା? ତାପରେ କାଏଲ୍ ଭଲ୍ ଲାଗଲେ ଫେର୍ ଆମର୍ ନିନି କାଏଲ୍‌କେ ଯିବା ନ ନା ଧନ? ଆଜି ମୁଇଁ ଆମର୍ ଧନ ଲାଗି ଲେଥା ବନେଇ ଦଉଛେଁ। ଆମର୍ ନିନି ଲେଥା ଖାଏବା ନା ବେଟା? ହଁ। ଲେଥା କେନ୍ତା ଲାଗ୍ସି ରେ ନିନି? ଲାଗ୍ସି ରେ, ଲାଗ୍ସି ରେ ମୋର୍ ଧନ ମାନେ। ଲାଇନ୍‌ଟା ଆସ୍ଲା, ତାପରେ ମୁଇଁ କରିଦେଲି ଚାଉଲ୍‌କେ ଗ୍ରାଇଣ୍ଡିଂ, ଆଉ ଇଟା ଫୁଟୁଥିଲା, ଆଉ ଟିକେ ଟିକେ ଦେଇକିରି ମୁଇଁ ଘାଣ୍ଟତ୍ ଯାଉଛେଁ। ଏନ୍ତା ନାଇଁ ଘାଣ୍ଟବ ନା, ଢିଣା ହେଇଯାଏସି। ଯେତେବେଲେ ମୁଇଁ ବିହା ହେଇକରି ଆଇଲି, ନୂଆ ନୂଆ ଥିଲି ନା, ଏନ୍ତା ଦିନେ ଲେଥା ରାନ୍ଧୁଥିଲୁ, ବେଲେ ମା ମତେ କହେଲେ କି ଚାଉଲ୍ ଗୁଣ୍ଡ ଟିକେ ଲଗେଇ ଦେ, ବେଲେ ମୁଇଁ ମୁଠି ଆନ୍‌ଲି ଚାଉଲ୍ ଗୁଣ୍ଡ, ଆଉ ସିଧା ନି ଲେଥାନ ପକେଇଦେଲି, ଯେନ୍ଥିର୍ଲାଗି ସବୁ ଢିଣା ଢିଣା ଛାଡ଼ିଗଲା। ବେଲେ ହେନ୍ତା ଗୁଟେ ଗୁଟେ କଥା ସୋର୍ ଲାଗ୍ସି ନା, ଯେନ୍ ଆମର୍ ଗଲତି ମାନେ ହେଇଥିସି ନି ଜାନିକରି। ତ ଆପଣମାନେ ଦେଖିଲେ, ଲେଥା ଫୁଟି ସାରିଲା ପରେ ମୁଇଁ ଟମାଟର୍‌କେ ଦେଇଦେଲି, ଆଉ ଏଟାକେ ପୁରା କଢ଼େଇକେ ଧୁଇ ଧୁଆ କରି ଦେମି। ତାରପରେ ଟିକେ ବାଗିର୍ ଫୁଟି ହେଇଦେମା। ଫୁଟି ହେଇ ସାରିଲା ପରେ ପଞ୍ଚ ଫୁଟନ୍‌କେ ଦେଇଦେମା। ଆଉ ଯେନ୍ ଚନା ମୁଇଁ ସିଝେଇଥିଲି ନା, ହେ ଚନାକେ ବି ଦେଇଦେଲି। ଫୁଟି ସାରିଲା ପରେ ଦେମା ପଞ୍ଚ ଫୁଟନ୍ କହ ତ। ଏନ୍ତା ଗ୍ୟାସ୍‌କେ ବନ୍ଦ କର୍ମା ଆଉ ଦେମା। ଧନିଆ ପତର୍ ଆପଣମାନଙ୍କର ପାଖେ ଥିବା, ଧନିଆ ପତର୍ ବି ଦେବେ, ମୋର୍ ପାଖେ ନାଇଁ ଥାଇ, ହେଥିର୍ ଲାଗି ମୁଇଁ ନାଇଁ ଦେଲି। ତାରପରେ ଇଟା ମୁଇଁ କୁକର୍‌କେ ଟିକେ ଧୁଇ ଧୁଆ ଦଉଥିଲି, ମାଜି ଦେସି। ଜହଁଟେ ପକେଇଦେବ ନା ଖୁଇନା, ତାପରେ ବେଶୀ ହେଇଯାଏସି ନା, ହେଥିର୍ ଲାଗି। ତ ଦେଖୁନ୍, ଆମର୍ ଲେଥା ମସ୍ତ ଖୁଦୁ ଖୁଦୁ ଫୁଟୁଛେ ଇଟା। ଆଉ କାହା କାହାକେ ଭଲ୍ ଲାଗ୍ସି ଲେଥା ଯେ, କମେଣ୍ଟ ମାଧ୍ୟମରେ କହେବେ। ମତେ ତ ବହୁତ୍ ଭଲ୍ ଲାଗ୍ସି। ମୋର୍ ହଜବେଣ୍ଡକେ ତ ଆର୍ ଟିକେ ଭଲ୍ ଲାଗ୍ସି ଜଗନି, ତାଙ୍କୁ ଯେତେ ଦେବ ଖାଇଦେବେ। ତ ଦେଖ, ଲେଥା ଫୁଟି ସାରଲା, ଗ୍ୟାସ୍‌କେ ବନ୍ଦ କରିଦେଲି। ତାରପରେ ପଞ୍ଚ ଫୁଟନ୍‌କେ ମୁଇଁ ଇଟା ପକେଇଦେଲି। ଆମର୍ ଲେଥା ତୁନ୍ ହେଇଗଲା ରେଡି। ଆପଣମାନେ କେନ୍ତା କରି ରାନ୍ଧସ ଯେ କହବ, ଏନ୍ତା ରାନ୍ଧସ କି କିଛି ଅଲଗା ହିସାବେ ରାନ୍ଧସ ଯେ? ତ ଦେଖ, କେତେ ସୁନ୍ଦର ଦିଶୁଛେ ନା ଆମର୍ ଲେଥା। ଆଉ ମେନ୍ ଜିନିଷ୍ ତ ହେଲା ଆମୁଲ୍, ଯେନ୍ଟା କି ମୁଇଁ ଭୁଲେଇ ଯାଇଥିଲି, ଲାଷ୍ଟରେ ପକାଲି। ପକେଇଦେମା, ତାପରେ ଟିକେ ଢାପିକି ରଖିଦେମା। ଘାଏ ଗଲେ ତାର୍ ଖଟା ଅଂଶଟା ପଲେଇ ଆଇବା, ଯେନ୍ଥିର୍ ଲାଗି ଲେଥା ହେଇଯିବା ଟେଷ୍ଟି, ଭେରି ଭେରି ଟେଷ୍ଟି। ତାରପରେ ଇଟା ଦେଖ, ପୁଟୁଲ୍ ଭଜା କରମି ମୁଇଁ, ମସ୍ତ ମସଲା ଦେଇକରି ଜାଁକି ଜାଁକି କରି ତାୱାନ ଭାଜ୍ମି। ଆଉ ଗୁଟେ କଥା କହେମି, ମୁଇଁ କେବେ ବି ପୁଟୁଲ୍ ନାଇଁ ଖାଏ, ମତେ ବିଲକୁଲ୍ ବି ଭଲ୍ ନାଇଁ ଲାଗେ, ପୁଟୁଲ୍ ଖାଇବାର୍‌କେ ଇଚ୍ଛା ନାଇଁ ଲାଗେ। ଆଉ ଇଟା ଦେଖ, ମୁଇଁ ସାଲାଡ୍ ବି ବନେଇକରି ରେଡି କରିଦେଲିନ। ରନ୍ଧା ବଢ଼ା ସବୁ ସରଲା। ଆଉ ଇଟା ଭଜା ଜଷ୍ଟ ଟିକେ ବାଗିର୍ ହେବା, ଭଲ୍ କରି ନାଇଁ ଶୁଖଲେ ନା ମନ୍ ନାଇଁ କରନ୍, କଞ୍ଚା ହେଇଛେ ଭଜା ବୋଲସନ୍। ତ ଇଟା ଦେଖୁନ୍, ଭଲ୍ କରି ସକେ ଶୁଖଉଛେଁ। ଆଉ ନିନି ଇଟା ଶୁଇଛେ ଆଜନି, ତାର୍ ଦେହ ଟିକେ ଭଲ୍ ନାଇନ। ତ ଦେଖୁନ୍, କେନ୍ତା ମସ୍ତ ହେଇଗଲାନ ଭଜାଟା। ଆଉ ଇ ଟାଇମ୍‌ରେ ନା ନିନି ଶୁଇ ପଡ଼ିଥିଲା, ତଲେ ଶୁଇଥିଲା। ତ ତାହାକେ ମୁଇଁ କେନ୍ତା କଲି ଜାନିଛ କେଁ, ଶୁଇଛେ ତ ବଲି ଉପରକେ ପଲେଇ ଗଲି, ଯେନ୍ଥିର୍ ଲାଗି ସେ ଉଠିଗଲା, ବହୁତ୍‌ଟେ କାନ୍ଦଲା, ମୋର୍ ମା ନାଇନ ବୋଲିକିରି। ଫେର୍ ତଲ୍‌କେ ଆଇଲି ଆଉ ତାହାକେ ନେଲି ବେଲେ ମୋର୍ ଶାଶୁ ମା ତଲେ ଥିଲେ କହ ତ, ହେଲେ ବି ଜର୍ ତ ବାନ୍ଧଲେ ଛୁଆମାନେ ମା, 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 ମା ନାଇଁ ହେସନ୍ କେଁ, ହେନ୍ତା ହିଁ ମୋର୍ ଛୁଆଟା ବି ହେଲା। ଆଉ ଆଜି ଦିନ ଭରିଆଟା ନା ମୋର୍ ଛୁଆ ସାଙ୍ଗେ ହିଁ ମୋର୍ ଟାଇମ୍‌ଟା ଗଲା। ସବୁବେଲେ ତାର୍ ଗୋର୍ ରଗଡ଼ୁଥେଁ, ତାର୍ ପାଖେ ପାଖେ ଥେଁ କହ ତ। ତ ଇଟା ଦେଖିପାରବି, ତାର୍ ମୁହଁ କାନ୍ ପୁରା ଚୁଟ୍ ଚୁଟ୍ ହେଇଗଲା। ଛୁଆମାନଙ୍କର ହେନ୍ତା ଏ ନା, ଜର୍ ତ ବାନ୍ଧଲା ବେଲେ ମୁହଁ କାନ୍ ଘାଏକି ଶୁଖି ଯାଏସି। ତ ବହୁତ୍‌ଟେ ଖରାପ୍ ଲାଗ୍ସି ନିଜର୍ ଛୁଆକେ ହେନ୍ତା ଦେଖବ ବେଲେ। ଲେକିନ୍ କେଭେ କେନ୍ତା ତ ହେଇଯାଏସି ନା, ସବୁବେଲେ ଭଲ୍ ଥିବେ ବୋଲି ଜରୁରୀ ତ ନିସେ ନା। ଆଉ ମୋର୍ ନିନିକେ ନାଇଲେ ହେନ୍ତେ ହିଁ ଜର୍ ନାଇଁ ଆନେ ବି, କେଭେ କେନ୍ତା ଆନ୍ସି। ଲାଷ୍ଟ ଟାଇମ୍ କେଭେ ଜର୍ ଆନିଥିଲା ତ ମୋର୍ ସୋର୍ ବି ନାଇନ। ଭଗବାନ୍ କରୁ ମୋର୍ ଛୁଆ ସବୁବେଲେ ଏନ୍ତା ଭଲ୍ ହେଇକରି ହେଇଥାଉ। କେଭେ କେନ୍ତାଟା ଚଲସି ହେତ୍କି ହେ, ହେଲେ ବି ଏ କିନି ଜର୍ ତ ବାନ୍ଧସି ନ, ସବୁ ଛୁଆକେ ହେସି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା ତ ପ୍ଲିଜ୍ ଗୁଟେ ଲାଇକ୍ କରବେ। ଭିଡ଼ିଓକେ ମୁଇଁ ଆଉ ଲଙ୍ଗ୍ କରି ନାଇଁ ପାରଲି, କାଏଁଯେ ନିନିର୍ ଦେହ ଭଲ୍ ନାଇଁ ଥାଇ ନା, ହେଥିର୍ ଲାଗି ମୁଇଁ ଇନ ହିଁ ଭିଡ଼ିଓକେ ଏଣ୍ଡ କରିଦେସି। ଯଦି ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା ନା ତ ଲାଇକ୍ କରବେ। ଦେଖା ହେବା ନେକ୍ସଟ ଭିଡ଼ିଓରେ। ନୂଆ ଲୋକ୍ କିଏ ଦେଖୁଛ ବେଲେ ମୋର୍ ଭିଡ଼ିଓକେ, ମତଲବ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଟିକେ କରିଦେବ। ଆଉ ନିନିଟା ଶୁଇ ପଡ଼ିଛେ ବେଲେ ଖାଁସୁଛେ ନି, ତାର୍ ଆବାଜଟା ଆପଣମାନଙ୍କୁ ଶୁଭଉଥିବା କହ ତ, ତ ଟିକେ ଇଗ୍ନୋର କରିଦେବେ। ତ ଠିକ୍ ଅଛେ, ମୁଇଁ ଭିଡ଼ିଓକେ ଇନ ଏଣ୍ଡ କରୁଛେଁ। ଦେଖା ହେବା ନେକ୍ସଟ ଭିଡ଼ିଓରେ। ଟାଟା।